ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ। ତ ଆମେ ଇଟା ଯାଉଛୁଁ ସିନାପାଲି, ଆରୁ ନନି କାଣା କାଣା ଏନ୍ତା ଘିନବେ, ତ ନନି ବି ଯାଉଛନ୍ ମୋର୍ ସାଙ୍ଗେ। ବାଦଲ ଦେଖ, ଦିଶୁଛେ କେନ୍ତା ଯେ, ମାନେ ପୁରା ବ୍ୟାକ୍ କ୍ୟାମେରାରୁ ଦେଖାମି ମୁଇଁ, ପୁରା ମାନେ ଢାକି ଦେଇଛେ ଡଙ୍ଗରକେ ଜାନିଛ। ତ ବସ୍କେ ଇନ ଅପେକ୍ଷା କରିକରି ଆମେ ହେନିକି କିନି ଇ ତକ୍ ପଲେଇ ଆସ୍ନୁ ନା, ହେଲେ ବି 100 ମିଟର ଖଣ୍ଡେ ପଲେଇ ଆସ୍ନୁ ନା ବସ୍କେ ଅପେକ୍ଷା କରି କରିକିନା। ତ ଆଜି କିନି ଆମର୍ ନନୀର ମା କେଁ ବୋଲଛନ୍, ବେଲ୍ ପୁରା ଝଡ଼ି ଗଲା ନା, ତୋର୍ କେନ୍ତା ଥିଲା କେନ୍ତା ଠୁଟନ ହେଇଗଲା ନା ବୋଲଛନ୍। ଆରୁ ଇ ସାମ୍ନା ବାଟୁ ବି ପୁରା ଉଲି ହେଇଯାଉଛି ବେଲ୍ ଜାନିଛ, ପୁରା ଉଲି ହେଇଯାଉଛି। ଆମେ ପନିଆ ଲଗେଇଦେବ ବେଲେ କିନି ପୁରା ଏନ୍ତା ଘିଚି ହେଇ ଆସୁଛି। କାଏଁ କହେମି ଆର୍ କହ। ସୋ, ମୋର୍ ତ ରନ୍ଧା ଫାଇନାଲି ରେଡ଼ି ହେଇଗଲା। ଆରୁ ପରଚିର୍ ରାନ୍ଧୁଛେଁ ବେଲକେ ଉଁକିଆର ବି ଟେନସନ୍ ନାଇଁ, ଭିତରେ ହେଲେ ବହୁତ କେଚ୍ କେଚ୍ ଲାଗୁଥିଲା, ପୁରା କୁଇ କୁଇ ଅନ୍ଧାର ଦିଶୁଥିଲା ଯେ ହେଥିଲାଗି। ଏମିତି ରିଲ୍ସ ଭିଡ଼ିଓ ଗୁଟେ ବନେଇ ପକାତି ବୋଲଛେ। ଇ ଡ୍ରେସ୍ ମତେ ନାଇଁ ହଉଥିଲା ନା, ବାକି ଏବେ ହଉଛି ଜାନିଛ। ମୁଇଁ ଭାବି ନାଇଁ ପାରେ ମୁଇଁ ମୋଟଉଛେଁ କି ପାତଲା ହଉଛେଁ। କାହା ଲାଗୁଛେ ମୁଇଁ ମୋଟଉଛେଁ, କାହା ଲାଗୁଛେ ମୁଇଁ ପାତଲା ହଉଛେଁ। ତ ଆମର୍ ଘର୍ ତରାରୁ ଏଖାନି ମାନେ ହରିୟାଲି ହରିୟାଲି ଅଛି। ଡଙ୍ଗର ଦେଖ, ପୁରା ଢାକି ଦେଇଛେ କୁହୁଡ଼ି, ମାନେ କୁହୁଡ଼ି ବାଦଲ ଢାକି ଦେଇଛେ ପୁରା। ସୋ ଆମେ ବାହାରି ଯାଇଛୁଁ ସକାଲୁ, ଚାହା ଟିକେ ପିଇଲୁଁ କି ନାଇଁ ପିଇଲୁଁ, ଆରୁ ଧରତ ମାରତ କରି ଯେନ୍ ବତରେ ବାହାରିଛୁଁ ଯେ କିନି କହ ନାଇଁ, କାରଣ ସକାଲୁ ଯିବ ବେଲେ ଯାଇକରି ସେ ସନ୍ଧ୍ୟାରେ ଯାଇକରି ଘରକେ ଆସ୍ବ। ତ ଆମେ ଯାଇକରି ହେନ ହିଁ ନାସ୍ତା କରମୁ। ଆରୁ ଆୟୁ ଚାହା ବନେଇଥିଲା ବୋଲି ମୁଇଁ ଟିକେ ପିଇ ପକାଲି, ନାହେଲେ ଏଟା ବି ନାଇଁ ମିଲଥିତା। ପୁରା ଦେଖନ୍, ପୁରା ବାଦଲ ଆରୁ ଯେନ୍ ଆମର୍ ପାହାଡ଼ ନେଇକେ ପୁରା ସମାନ ଦିଶୁଛେ। ହେ ଉପରକେ ଯାଇକରି ଭିଡ଼ିଓ ବନାଲେ ସେ ପୁରା କେତେ ସୁନ୍ଦର ମାନେ ଫିଲ୍ ଆଏତାନି। ତାପରେ ଆମେ ବସ୍ରେ ବସି ପକାଲୁ, ଆରୁ ବସ୍ରେ କିନି ବହୁତ ଭିଡ଼୍ ଆଜକାଲ୍ ଜାନିଛ। ଆଘ କିନି ଯେତେବେଲେ ଭିଡ଼୍ ନାଇଁ ହଉଥିଲା, ଚାର୍ ପାଞ୍ଚଟା ଲୋକ୍ ଯାଉଥିଲେ, ଚାର୍ ପାଞ୍ଚ, ଏବେ ଯେ ପୁରା ଏତ୍କି ଭିଡ଼୍ ଯେ ନି ଲୋକ୍ କାଏଁ ଯେ 10 ଟଙ୍କା ଦେଇ ଯିମୁ, 5 ଟଙ୍କା ବଚିଯିବା, ଇ ଚକ୍କରରେ ବି ରହୁଛନ୍ କିନି। ଆର୍ ସେ ଯେନ୍ ଆଘ ଚାଲବାର୍ ବସ୍ ମନକେ କିନି ନାଇଁ ବି ଯିବାର୍, ଇ ବସ୍ରେ ଯାଉଛନ୍। ତ ତାପରେ କିନି ଖରା ଟିକେ ଟିକେ ଉଘ୍ରେଇଥିଲା ନା, ଆମେ ଯେତେବେଲେ ଟିକେ ଦୂର୍ ଯାଇଥିନୁ ନା, ତ ବାଦଲ ପୁରା କେନ୍ତା ଦିଶୁଥିଲା, ହରିୟାଲି ହରିୟାଲି। ଆସ୍ଲା ପରେ ପହେଲା ଆମେ ଖାଏନୁ, ଆରୁ ନନି ସିଙ୍ଗଡ଼ା, ମୁଇଁ ବିରି ବଡ଼ା। ପହେଲା ମୁଇଁ ନାଇଁ ଖାଇଲେ କିନି ମତେ କିନି ମୁଡ଼୍ ବୁଲଉଥିସି। ତାର୍ ପରେ ମୁଇଁ ବ୍ୟାଙ୍କର କାମ୍ କନି, ବ୍ୟାଙ୍କର କାମ୍ କଲା ଭିତରେ କିନି, ଆମର୍ ନନି ଆସିଥିଲେ କପଡ଼ା ଦୁକାନକେ, ତ ମୁଇଁ ଆସିନି। ଏକ୍ଚୁଆଲି ତାକର୍ ଲାଗି ଜିନ୍ତା ଲାଗି ଶାଢ଼ୀ ଘିନବେ, ସେଥିର୍ ଲାଗି କିନି ସେମାନେ ଆସିଥିଲେ। ତ ଇନ ତାପରେ ବାଛିଥିଲେ ଶାଢ଼ୀ, ତ ଆପଣମାନଙ୍କୁ ବି ଦେଖଉଛେଁ, କେନ୍ ଶାଢ଼ୀ ଭଲ୍ ଲାଗୁଛେ ସେଟା ବି କହେବେ ଜରୁର୍ ସେ। ଆର୍ ଆମେ କେନ୍ ଶାଢ଼ୀ ଆନ୍ନୁ ସେଟା ବି ଆପଣମାନଙ୍କୁ କହେମି। ତ ପହେଲା ଇ ଶାଢ଼ୀ ବାଛି କରି ରଖିଥିଲେ ଅଲରେଡ଼ି ମୁଇଁ ଯିବାର୍ ବେଲକେ। ଆରୁ ତାକର୍ ମନ୍ ଇଥି ହି ଆସିଛେ। ଇ ଶାଢ଼ୀଟା କିନି ଏବେ ନୂଆ ଟ୍ରେଣ୍ଡିଂରେ ଅଛେ। ତାର୍ ପରେ ଆମେ କିଛିଟା ଦେଖନୁ ଶାଢ଼ୀ ଅଲଗ୍ ଅଲଗ୍ ଭେରାଇଟି, ଲେକିନ୍ ମତେ ବି ଇଟା ଭଲ୍ ଲାଗୁଥିଲା ବୋଲ ତ। ଆରୁ ଇଟା ଗୁଟେ ଦେଖି ବାଛିଥିଲେ, ଯେନ୍ଟା କି ମତେ କଲର୍ ଟିକେ ଓକେ ଓକେ ଲାଗଲା, ବାକି ରେଟ୍ ପୁରା ସମାନ, ଖାଲି 3-4 ଟଙ୍କା ଆଗେ ପଛେ ଥିଲା। ଇଟା ଗୁଟେ କପଡ଼ା ଭଲ୍ ନାଇଁ ଥିଲା, ତ ତାର୍ ପରେ ହେନ୍ତା ଆମେ ବାଛିନୁ। ଆର୍ ଇଟା ଗୁଟେ ମତେ ଭଲ୍ ଲାଗୁଥିଲା, ଇଟା ବି ସେମ୍ ଏଖା ବୋଲ ତ। ଆରୁ ଇଟା ଟିକେ ଠିକ୍ ଠାକ୍ ଥିଲା, ଷ୍ଟୋନ୍ ହିଟି ଯାଇଥିତା, ଲେକିନ୍ ଇଟା ଆମେ ନେବେନୁ। ଇଟା ବି ରେଟ୍ ବୁଆ, ସବୁ ରେଟ୍ ଜାନିଛ, କେନ୍ଟା କମ୍ ରେଟ୍ର ବୋଲି ନାଇଁ ଭାବନି, ସବୁ 2000 ଉପରର୍ ଶାଢ଼ୀ ମାନେ ଯେନ୍ଟା ବି ଥିଲା। ତ ଇଟା ଗୁଟେ ଶାଢ଼ୀ ଥିଲା, ଆମର୍ ନନୀର୍ ମନ୍ ଇ ଶାଢ଼ୀରେ ଆସିଥିଲା, କାରଣ ଗୁରା ଅଛେଁ ତ ଇ କଲର୍ ପିନ୍ଧଲେ ଭଲ୍ ଲାଗ୍ବା ବୋଲି। ଆର୍ ଇଟା ଗୁଟେ ଭଲ୍ ଲାଗୁଥିଲା। ତ ତିନ୍ ଚାର୍ଟା କଲର୍ ଥିଲା ବୋଲ ତ, ସେମ୍ ଡିଜାଇନ୍ରେ ତିନ୍ ଚାର୍ଟା କଲର୍ ଥିଲା। ତାପରେ ମୁଇଁ ପିନ୍ଧିକରି ଟିକେ ଦେଖେଇଥିଲି ଯେ କେନ୍ତା ଆସ୍ବା ବୋଲି, ଆର୍ ଆମର୍ ନନୀ ଦେଖୁଥିଲେ ଯେ କେନ୍ତା ଦିସ୍ବା ବୋଲିକରି। ତ ପୁରା ଫୁଲ୍ ଶାଢ଼ୀରେ କିନି ସିକ୍ୱେନ୍ସର କାମ୍ ହେଇଛି, ଯେନ୍ଟା କି ଟିପା ହେଇଛି, ଆରୁ ପତଲା ବର୍ଡର, ବହୁତ ସୁନ୍ଦର ଦିଶୁଛେ। ଆର୍ ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ଜରୁର ସେ କହେବେ। ତ ଇ ଶାଢ଼ୀ ପରେ ବି ଆମେ ଫିର୍ କେତେଟା ଶାଢ଼ୀ ଦେଖିଥିନୁ, କାରଣ କିନି ଆମକେ ଟୁକିଲ୍ ଲୋକକେ କିନି ବଛା ନିଛାରେ କେନ୍ ନାଇଁ ପାରେ ଜାନିଛ। ମାନେ ଯେନ୍ଟା ପସନ୍ଦ ଆସିଥିବା ସେଟାକେ ନେଇକରି ବି ଫେର୍ ଚାର୍ ପାଞ୍ଚଟା ଫେର୍ ବି ଦେଖମୁ, ଲାଷ୍ଟକେ ଫେର୍ ଭେଲ୍ ଭଲ୍ଟା ବାହାରିବା ବୋଲି। ତାପରେ ଚହତି ଥିନୁ ବଲେ ତ ଇଟା କିନି ଖୁଲଲେ କିନି ଭଲସେ ଚହତି ନାଇଁ ହୁଏ ବୋଲିକରି କହୁଥିଲେ। ତ ଫେର୍ ବି ଆମେ ଦେଖବାର୍ ଥିଲା, ପିନ୍ଧବାର୍ ଥିଲା, ନାଇଁ ହେଲେ ଫେର୍ ଭଲ୍ ନାଇଁ ଦିଶଲେ ବୋଲିକରି। ତ ତାର୍ପରେ କିନି ଇଟା ଗୁଟେ ଗଲା, ଆରୁ ଗ୍ରୀନ୍ କଲର୍ ବି ଗୁଟେ ମତେ ପସନ୍ଦ ଆସିଥିଲା। ଏଟା ଟିକେ ଶସ୍ତାଟା ବୋଲେ ତ 700, 600, 700 ଏନ୍ତା ଭିତରଟା ଏ। ତ ଭଲ୍ ଲାଗୁଥିଲା, କପଡ଼ା ବି ଭଲ୍ ଲାଗୁଥିଲା। ମତେ ତ ଶାଢ଼ୀ ଆନବାର୍ ନାଇଁ ଥାଏ, ଇ ଶାଢ଼ୀଟେ ମତେ ପସନ୍ଦ ଆସିଥିଲା, ନନୀକେ ଧରବେନି ନାଇଁ ବୋଲିକରି କହେଲେ। ତାର୍ପରେ ଇଟା ଗୁଟେ ଥିଲା ଗ୍ରୀନ୍ କଲର୍ ଶାଢ଼ୀ, ମତେ ଭଲ୍ ଲାଗଲା ବେଲକେ ମୁଇଁ ଭିଡ଼ିଓ ଟିକେ କରି ପକାନି ଇଟାର୍ ସାଙ୍ଗେ। ଲେକିନ୍ ମତେ ଶାଢ଼ୀ କିଛି ଘିନବାର୍ ନାଇଁ ନା ଏବେ, ଏବେ କାଏଁ ଯେ ଘିନମି କହ, ଆଗ ଯେନେ ଘିନଲି ଆରୁ। ତାରପରେ ଇଟା କିନି ଯେନ୍ ଅଣ୍ଟାରେ ବାନ୍ଧିକରି ହୁକ୍ ଲଗାସନ୍ ଆର୍ ସିଧା ପଲ୍ଲୁ ଫିକ୍ସନ୍ କିନି, ଯେନ୍ ଆଏଜ୍ କାଲ୍ ଟ୍ରେଣ୍ଡିଂରେ ଅଛେ, ତ ଇଟା ସେ ପ୍ରକାର ଶାଢ଼ୀ। ବାକି ଇଟାର ବି ରେଟ୍ ବହୁତ ଥିଲା। ମିଶୋ ଫ୍ଲିପକାର୍ଟରେ କିନି ବେଶୀ ସେ ବେଶୀ 700-800 ଭିତରେ ମିଲିଯିବା, ଲେକିନ୍ ଇଟା ଦୁକାନେ ବହୁତ ରେଟ୍ ଥିଲା। ତ ଫେର୍ ଆମେ ନି ଆନନୁ ବଲ। ତ ଇଟା ସେ ଭେଲଭେଟ୍ କପଡ଼ା ଟାଇପ୍‌ର ଥିଲା। ଭେଲଭେଟ୍‌କେ ବି ନାଇଁ ଯାଏ ଇଟା, ଭେଲଭେଟ୍‌ରେ ବି ନାଇଁ ଯାଏ, ଭେଲଭେଟ୍‌ରେ, ହଁ, ଯାଇପାରେ, ଭେଲଭେଟ୍‌ରେ ବି ଯାଇପାରେ। ତ ଇଟା ଯେନ୍ ସୂତା ନେଇକେ ସାଇଡ୍ ସାଇଡ୍ ପୁରା ଘିଚି ହେଲା ବାଗି ହଉଥିଲା ନା, ତ ଯେନୁ କି ଭଲ୍ ନାଇଁ ଲାଗଲା। ଆରୁ ଗୁଟେ ପସନ୍ଦ ଆସ୍ଲା ପରେ ବି ଆମେ ଫିର୍ କେତେଟା ଅପସନ୍ ଦେଖି ପକଉଛୁଁ, ଜାନୁଛ। ତ ଇଟା ଫିର୍ କେନ୍ତା ହେବା ଶାଢ଼ୀ ବୋଲିକରି ଏନ୍ତା ଆମେ ଟ୍ରାଏ କରୁଥିନୁ। ବାକି କପଡ଼ା ସ୍ମୁଥ୍ ଲାଗୁଥିଲା, ଭଲ୍ ଲାଗୁଥିଲା, ଲେକିନ୍ ଆମେ ବିଲକୁଲ ଇଟା ମତେ ଭଲ୍ ନାଇଁ ଲାଗଲା, ତ ନାଇଁ ଆନଲୁ। ତାପରେ ଇ ଗୁଟେ ଶାଢ଼ୀ ଦେଖିଥିଲୁ, ଇଟା ବି ଭଲ୍ ଲାଗୁଥିଲା ନି, ଭଲ୍ ଲାଗୁଛେ ନି କହ? ଭଲ୍ ଲାଗୁଛେ। ତାରପରେ ଆମେ ଶାଢ଼ୀ ସୁଡ଼ା ଆନଲୁ, ଆରୁ ତାରପରେ ଆମେ ଇନ ବସି ପଡ଼ନୁ, କାରଣ ବସ୍ ଆସବାରେ ବହୁତ ଟାଇମ୍ ଅଛେ। 10:10ରେ ବସ୍ ପଲେଇ ଯାଏସି, ନାହେଲେ 11 ବଜେ ତକ୍ ଯାଇଥିତା ବେଲେ କିନି ଆମର୍ ସବୁ କାମ୍ ସାରି ପକେଇଥିନୁ। ଆମେ 11 ବଜାରୁ ପୁରା 2 ବଜେ ତକ୍ ବସିଥିନୁ। 3, 11ରୁ 12, 12ରୁ 1, 1ରୁ 3, ହଁ, ତ ଏନ୍ତା। ସବୁ କାମ୍ ସାରଲୁ, ବାକି ଆମର୍ କିନି ବସ୍‌ଟା ପଲେଇଗଲା। ତ ନେକ୍ସଟ ବସ୍ ଯେନ୍ ଆଇଛେ ଆମେ ଯିମୁ। ଯିମୁ ବେଲକେ କିନି ଇନ ଆମେ ଷ୍ଟେଟ୍ ବ୍ୟାଙ୍କକେ ଆସ୍ନୁ, ଏସିରେ ଟିକେ ବସ୍ମୁ। ଏତେ ଭିଡ଼ ଯେ କିନି କାଣା କହେମି। ତ ହେଥିର୍ ଲାଗି କିନି ମୁଇଁ କାଣା, ଆମେ ସେ ଷ୍ଟେଟ୍ ବ୍ୟାଙ୍କର ଛତ୍ ଉପରକେ ଆଇଛୁଁ, ଯେନ୍ଟାକି ଏବେ କାମ୍ ଚାଲିଛେ, ନୂଆ ଷ୍ଟେଟ୍ ବ୍ୟାଙ୍କ ବନିଛେ କିନି, ହେଥିର୍ ଲାଗି। ତ ମୁଇଁ ଆଜ୍ ଫିର୍ କାଣା ଘିନିଛେଁ ଜାନିଛ? Star fruit. ଲେକିନ୍ ସେଦିନ କିନି 10 ଟଙ୍କାରେ ଚାରିଟା ଥିଲା, ଆଜି ଦୁଇଟା, କାରଣ ଆଜି ପୋ ଜିଉନ୍ତିଆ ଉପାସ, ଆମେ ତ ନାଇଁ କରୁ, ମୁଇଁ ନାଇଁ କରେ ବଲ ତ, ପୋ ଜିଉନ୍ତା ନାଇଁ କରେ। ତ ଆଜି ତ ଉପାସ, ତ ହେଥିର୍ ଲାଗି ଟିକେ ଲେଟ୍ ହେଇଯାଇଛେ ଆଜ୍। ଫେର୍ ବି କିନି ମୁଇଁ ଗୁଟେ ମାଗି ପକାଲି, ଦୁଇ ନାଇଁ ନିଅ ବୋଲୁଥିଲା ବୋଲେ, ତ ଗୁଟେ ଆନଲି ବୋଲ ତ, ଆରୁ ହେନ୍ତା 5 ଟଙ୍କାଟେ ଦେଇଦେନି ଫିର୍ ଦୁଇଟା ବେଟଲା ବୁତି। କାହା କାହାକେ ଖାଇବାର ଅଛି ଷ୍ଟାର ଫ୍ରୁଟ୍? ବା 40 ଟଙ୍କା ଆନୁ ନଉଛୁ ଗୋ, ଦୁଇଟା ନାଇଁ ଦିଅ କେଁ? ବେଲେ ନିଅ ଦୁଇଟା ବୋଲିଥିଲା, ତ ମୁଇଁ ଗୁଟେ ଆନଲି ବୋଲେ ତ। ଆମର ବି ପଇସା, ସବକର ପଇସା ଏନ୍ତା ଲାଗ୍ସି। ହଁ, 3 ବଜେ ଯିମୁ ଘରକେ। ମଝିଆ ମାର, ମଝିଆ ମାର ଚମଚି। ମୁଇଁ କିନି ଆମର୍ ନନୀ ବିହା ଯଦି ହେଇଗଲେ କିନି ମୁଇଁ ଖାଲି ବସ୍ କାନ୍ଦିମି। ତାକର୍ ମା ଭାବି ଭାବି ନି କାନ୍ଦୁଥିବେ, ମତେ ବି କାନ୍ଦି ଲାଗ୍ସି, ଜାନିଛ। କେଁଟା? କେଁଟା ଯେ? କେଁ ଗ୍ୟାରେଣ୍ଟି ଅଛେ? ତମେ ତ ଏନିକେ ବସିଛ ବୁଆ। ଇନିକେ ହେଲେ ଆସିକରି ବସ ତ। ତ ଏକ୍ଚୁଆଲି ମୁଇଁ ଏକଲା ହେଇଯିମି ବୋଲ ତ। ଆର୍ ଇ ବର୍ଷ ହେନ୍ତା ବି, ଇ ବର୍ଷ ନାହେଲେ ଆର ବର୍ଷ ତ ଦେବେ ଏକା। ତ ହେଥିର୍ ଲାଗି ଆଜି ନା କାଲ୍‌କେ ତ ଏକଲା ହେମି ତ। ସୋ, ଇଟା କିନି 1 ବାଜଲା ବେଲର୍ ଟାଇମ୍ ଏ, ଆରୁ ଇ ଟାଇମ୍‌ରେ କିନି କେତେ ଭିଡ଼୍ ଅଛନ୍ ଫେର୍ ବି ଦେଖନ୍। ତ ଆମେ କିନି କେକ୍ ଦୁକାନ ଯଦି ବନ୍ଦ ହେଇଯିବା ବୋଲିକରି ଆମେ କେକ୍ ଦୁକାନ ଗଲୁ। ଇ ସବୁ କେକ୍ କିନି ଇଟା ସବୁ 400 ଟଙ୍କା ଥିଲା। ଆରୁ ମତେ କିନି ଦରକାର ଥିଲା ଚକୋଲେଟ୍ କେକ୍, ତ ମତେ ପସନ୍ଦ ଆସିଥିଲା ଇ କେକ୍, ଲେକିନ୍ ଆମର୍ ନନୀ ପସନ୍ଦ କରିଥିଲେ ଇ କେକ୍। ତ ବହୁତ ସାରା ଆମେ ଦେଖିନୁ ବୋଲ ତ, ଇଟା ବି ଭଲ୍ ଲାଗୁଥିଲା, ସବୁ କେକ୍ ହି ଭଲ୍ ଲାଗ୍ସି କହ। ତ ତାରପରେ କିନି ଆମେ ଗୁଟେ ବାଛି କରି କେକ୍ ଆନଲୁ। ଘରକେ ଗଲା ପରେ ମୁଇଁ ଆପଣମାନଙ୍କୁ ଦେଖାମି ଏଖା, ଗୁଟେ ବାଛି କରି ଆନିଛୁଁ। ତାପରେ ଫିର୍ ଗାଡ଼ି ଆସିଲା ବେଲକେ ଆମେ ଗାଡ଼ିରେ ବସଲୁ ବୋଲ ତ, ଆରୁ ପହଞ୍ଚି ଗଲୁ ଆମର୍ ଗାଁ। ତ ଇଟା କିଛି ଆସିଲା ବେଲ ଟାଇମ୍‌ର, ଆରୁ ବହୁତ ପୁରା ସ୍ପିଡ୍ ଗାଡ଼ି ଆସିଲା ବେଲକେ ଆମେ ଜଲ୍ଦି ପହଞ୍ଚି ଗନୁ, 3 କେତେ ଗୁଟେ ତ ପହଞ୍ଚି ଯାଇଥିନୁ ନା ବୋଲ ତ। ତ କେତେ ସ୍ପିଡ୍ ଚଲୁଛେ ଗାଡ଼ିର, ଯେନ୍ କ୍ୟାମେରା ହଲୁଛେ, ସେନୁ ହିଁ ଜାନି ପାରବେ କେତେ ସ୍ପିଡ୍ ଚଲୁଛେ, ଜାନିଛ। ପୁରା ଭୁଁ କରି ପୁରା, ଜାନିଛ କି ନି, ଉଡ଼ାଜାହାଜ ଉଡ଼ାଲା ଗାଡ଼ି। ହେତେ ସ୍ପିଡ୍ ନାଇଁ ଚଲା ହୋ ଗୋ, ନାଇଁ ଚଲା ହୋ ଗୋ ବୋଲୁଥିଲେ ଫିର୍ ଲୋକମାନେ, ଜାନିଛ। ଗଲା ବେଲେ ହେତେ ନାଇଁ ସ୍ପିଡ୍ ଯାଉଥାଇ, ଆସ୍ଲା ବେଲେ ବହୁତ ପୁରା ସ୍ପିଡ୍ ଆସୁଲା। ତାପରେ ଇନ ଗୁଟେ ଅଟକିଥିନୁ କିନି, ଲାଇଫ୍‌ରେ ଥରେ ବି ଏନ୍ତା ଘରଟେ ବନାମି ବୋଲିକରି ମୋର୍ ସପନ, ଜାନିଛ। ସୋ ଫ୍ରେଣ୍ଡସ୍, ଅଂଶିକାର ବର୍ଥଡେ କେକ୍ ଆପଣମାନେ ଦେଖିବେ କାଁ? ଯେତେଟା ଦେଖାଲି ଆପଣମାନଙ୍କୁ, ହେମାନଙ୍କର ଭିତରୁ ଗୁଟେ ହିଁ ଆନିଛେଁ, ସବୁ ଥୋଡ଼ି ଆନି ପାରମି କାଁ? ବାକି ଏତେ ରେଟ୍ ଯେ ମୁଇଁ ଶୁନି କରି ଭାବଲି ଘରେ ହିଁ ବନେଇ ପକାବାର ଜରୁରୀ ବେଲେ ଭଲ୍ ହେଇଥିତା। ଟେନ୍ ଟେନ୍। ଅଂଶିକାର ବର୍ଥଡେ କେକ୍। ଅଂଶିକାର ଦିନ, ଆୟୁର ଦିନ କିନି ଆମେ ଅଂଶିକାର ମୁଇଁ ଆୟୁର ଲାଗି ସରପ୍ରାଇଜ୍ ରଖିଥିନୁ, କାନ୍ଦଲା କି ଯେ କରିଦେନୁ, ମାନେ ଦେଖାଲୁ। ଆର୍ ଅଂଶିକା ତ କେନ୍ ଲଗେ ଥିବା ନର୍ଦି ନର୍ଦି ଆସ୍ବା, ତାହାକେ ବି ଘାଏ କନ୍ଦାମି ଅଛି। 400 ଟଙ୍କା ବୋଲୁଥିଲା କି 350ରେ ଫାଇନାଲ୍ କରାନି। ହେଲେ ଖରାପ୍ ନାଇଁ ହେଇଥାଉ। ଇସ୍, ନାଇଁ ହେବାର୍। ବ୍ୟାକ୍ କ୍ୟାମେରାରୁ ଦେଖୁଛେଁ। ଟ୍ରିଙ୍ଗ, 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 ଟ୍ରିଙ୍ଗ। ମୁଇଁ କିନି ଇଥି ନାଁ ଟିକେ ଲେଖିଦିଅ ବୋଲିକରି କହେନି ଯେ ମତେ ପାଇପିଂ ବ୍ୟାଗ୍ ସାଙ୍ଗେ ଚିପକେଇ ଦେଇଛନ୍, ମାନେ ତମେ ଲେଖି ପକାବ ନା ବୋଲି। ତ ଇନ କିନି ମୁଇଁ ଅଂଶିକାର ନାଁ ଲେଖି ଦେଉଛେଁ ପହେଲା। ଅଂଶୀ। କେଁ ବୋଲି ଲେଖ୍ମି, ଅଂଶୀ କି ଅଂଶିକା? ଅଂଶିକା। ବାଃ। ତ ଇଟା ବଚି ଯାଇଛେ, କାଁ କରମି ଆରୁ? ତ ଦେଖୁଛେଁ କେନ୍ତା ଲେଖିଛେଁ ଯେ। ତ ଅଂଶୀ ଲେଖିଦେଇଛେଁ, ଅଂଶିକା ନାଇଁ ଲେଖି। ତ କିନି ଇଟା ମେଲ୍ଟ ହେଇଯାଉଛେ, ତ ମୁଇଁ ପହେଲା ଯାଇକରି ରଖିଦେସି। ୟେସ୍, ନୁକେଇ ଦେମି ବୋଲୁଛେ। ଦେଖ, ଦେଖି ଦେଛେଁ, ଦେଖି ଦେଛେଁ। ଛି ନାଇଁ, ଛି ନାଇଁ, ଛି ନାଇଁ। ହଁ, ତ ଦେଖ। ଗୁଲାପ ଫୁଲଟେ ବି ଅଛି। ହେପି ତ, ହେପି? ଖୁସ୍ ତ? ହଁ, ଦେ, ଇଆଡ଼େ ଦେ। ଛୁଆ ପିଲା ଯେନ୍ ବତରେ ବର୍ଥଡେ ମାନୁଛନ୍, ମୋର୍ ବର୍ଥଡେ ବି ଅଛେ ବୋଲେ 27 ତାରିଖ ଦିନ। 27 ତାରିଖ ମୋର୍ ବର୍ଥଡେ ଦିନ ମୁଇଁ ଚକୋଲେଟ୍ ବି ନେବାଟେ। ହଁ, ଗୁଟେ ମାସେ ତିନ୍ ତିନ୍ ଲୋକର୍ ବର୍ଥଡେ, କାଣା ବର୍ଥଡେ ସେଲିବ୍ରେଟ୍ କରବ ବାଗି ଲାଗ୍ସି ମତେ। 27 ତାରିଖ ମୋର୍ ବି ବର୍ଥଡେ ଅଛି, ପିଇଦେ। ଫ୍ରିଜରେ। କଥା ତ କହିନି ତୋ ଆଖିରେ। सुबह हो जाएंगे तो अंशिकार बर्थडे हो जाएगा। ବ୍ରେଡ୍। କାଏଁ ଯେ ଆରୁ 120-40 ଟଙ୍କାର ସିଙ୍ଗଡ଼ା ବିରି ବଡ଼ା ଆନି ଦେସି ବାଗି ଲାଗ୍ସି ମତେ। ଉଢ଼ନି ନେ ଧରି ବାର୍ ବାର୍। ଇ ଲଗେ ଅଛି ତାଲି କେକ୍। किस किस को अच्छा लगता है? ନି କରି ଏଖା ଛାଡ଼ଲି ଆମର ବାବୁ। ହେନ୍ତା କରସନ୍। ଗଲେ ଗାଁ ଆ ଫାରି ଫାରି ଧଁ। ଯା ତୋର ବାପା ଖନ୍ ଦିଦି। ତୁଇ ନି ଖାନା, ତୋର ବାପାକେ ଦିଦି। ଭଲ୍ ଲାଗୁଛେ। ଖେଇ ଦେ ଟିକେ ବାଗି। ଭଲ୍ ଲାଗୁଛେ। ଖିରି ବନାମି କାଲକେ। ନୁନ୍ ମିର୍ଚା କେବେ ରୁଚି ଥିଲା? ମିର୍ଚା ଗୁଣ୍ଡ ଅଛି ନା? ଦିଶି ଗଲା ନା। ଆଲୁ କାଟମି। ମୋର୍ ମୋବାଇଲ୍ ନି ଥିଲା, ହେତେ ବେଲେ କେନ୍ତା ଲାଗଲା? ଫ୍ରେଣ୍ଡସ୍, ଚାଲନ୍ ଫିର୍ ଆଜିର ଇ ଭିଡ଼ିଓଟା ଆମେ ଶେଷ କର୍ମା। ଦେଖା କର୍ମି ଫିର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। Bye bye. ଏ ଭିଡିଓଟା ଏଣ୍ଡ କଲେ ତ ଫିର୍ ଆର୍ ଗୁଟେ ଭିଡିଓ ଷ୍ଟାର୍ଟ କରମି ନି। ତ ରହେସି ମୁଇଁ, ବାଏ।